ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଜିର ଭିଡିଓରେ ଆମେ ଜାନମା କି ବର୍ଷା ଦିନେ ଆମେ ଚାଉଲ୍, ଚିନି, ଦାଏଲ୍, ଲୁଣ କେନ୍ତା ଆମେ ରଖମା। ଚାଲୁନ୍, ଭିଡିଓଟା ଦେଖମା। ତ ଦେଖୁନ୍, ଇଟା ଚିନି ମୁଇଁ ଇଟା ଗୁଟେ ଡବାରେ ରଖିଛେଁ। ତ ଇ ଚିନିଟା ଆମର୍ ବର୍ଷା ମାସେ ପାନିଆ ହେଇଯାଏସି, ଚିପଚିପା ହେଇଯାଏସି। ତ ଇ ଚିନିକେ ଆମେ କେନ୍ତା ରଖଲେ ଭଲ୍ ରହେବା, ସେଫ୍ଟି ହେଇକରି ଖରାପ୍ ନି ରହେ। ତ ଦେଖୁନ୍, ଏନ୍ତା ଲବଙ୍ଗ୍ ଚାର୍ ପାଞ୍ଚଟା ନେଇଯିବେ ଆଉ ଲବଙ୍ଗ୍କେ ଚିନିର ଡବାରେ ଏନ୍ତା ମିକ୍ସ କରିଦେବେ। ଏନ୍ତା ମିକ୍ସ କରି ଆମେ ରଖମା। ଆଉ ଯେନ୍ସି ଭି ଆମେ ଡବାରେ ରଖମା, ସେ ଡବାଟା ଭଲ୍ କରି ସଫା କରି ଶୁଖି କରି ରଖମା। ତ ଏନ୍ତା କରି ଆମେ ଚିନିକେ ରଖମା ତ ଖରାପ୍ ନି ହଏ। ତାର୍ ପରେ ଦେଖୁନ୍, ଆମେ ଲୁଣ କେନ୍ତା ରଖମା। ତ ବର୍ଷା ଦିନେ ଏନ୍ତା ଲୁଣଟା ଭି ଖରାପ୍ ହେଇଯାଏସି, ପାଏନ୍ ହେଇଯାଏସି। ତ ଲୁଣଟା ଆପଣମାନେ ପ୍ଲାଷ୍ଟିକ୍ ଡବାରେ ନି ରଖବେ, ଏନ୍ତା କାଁଚର ଡବାରେ ରଖବେ। ଏନ୍ତା କାଁଚର ଡବାରେ ରଖଲେ ବହୁତ ହି ବଢ଼ିଆ ରହେସି ଲୁଣଟା। ତ ଆପଣମାନେ ପ୍ଲାଷ୍ଟିକ୍ ଡବାରେ ଭୁଲରେ ଭି ଲୁଣଟା ନି ରଖବେ। ତ ଦେଖୁନ୍, ଏନ୍ତା ଲୁଣରେ ଆମେ କାଣା କଲେ ଆମର୍ ଲୁଣଟା ପାଏନ୍ ନି ଫାଟେ। ତ ଆପଣମାନେ ତ ଦେଖିଥିବେ, ବର୍ଷା ମାସେ ଲୁଣଟା ପାଣିଆ ହେଇଯାଏସି। ତ ଆମେ ଇ ଲୁଣକେ ରଖି ନାଇଁ ଜାନଲେ ବେକାର୍ ହେଇଯାଏସି। ତ ଦେଖୁନ୍, ଏନ୍ତା ଗୁଟେ କପଡ଼ାରେ ଚାଉଲ୍ ଟିକେ ଏନ୍ତା ନେଇଯିବେ ଆଉ ଏଟାକେ ଏନ୍ତା ଗଣ୍ଠି କରିଦେବେ, ପୁଟଲି ଭଲିଆ ବନେଇଦେବେ। ତ ଦେଖୁନ୍, ଏନ୍ତା ପୁଟଲି ଭଲିଆ ବନେଇକରି ଆମେ ଲୁଣରେ ଏଟାକେ ରଖିଦେମା। ତ ଏନ୍ତା ଚାଉଲର ପୁଟଲିଟା ଆମେ ରଖିଦେମା ଲୁଣରେ, ହେଲେ କାଣା ହେବା କି ଆମର୍ ଲୁଣଟା ପାଏନ୍ ନି ହଏ ଆଉ ବହୁତ ବଢ଼ିଆ ହିସାବେ ରହେବା। ତ ଦେଖୁନ୍, ଏନ୍ତା ହିସାବେ ପୁଟଲିକେ ଭିତରେ କା ଭରିଦେବେ। ଆଉ ଏନ୍ତା ଟିକେ ଟିକେ ଆମେ ଆଇଡ଼ିଆ ଲଗାମା, ହେଲେ ଆମର୍ ଘରର୍ ସବୁ କିଛି ବଚତ୍ ହେଇପାରବା, ଭଲ୍ ରହିପାରବା। ତ ଆମର୍ ପଏସା ବି ବଚତ୍ ହେଇପାରବା। ନାଇହେଲେ ଏନ୍ତା ଖରାପ୍ ହେଇଗଲେ ଆମର୍ ଜିନିଷ୍ ମାନେ ଫିକି ଦେସୁଁ ତ ସବୁ ବେକାର୍ ହେଇଯାଏସି, ଆମର୍ ଖର୍ଚ୍ଚା ହେଇଯାଏସି। ତ ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ହିସାବେ ଆପଣମାନେ ରଖବେ ଆଉ ଯେନ୍ସି ଡବାରେ ରଖଲେ ବି ଏନ୍ତା ଭଲ୍ ଶୁଖା ଡବାରେ ରଖବେ। ତାରପରେ ଦେଖୁନ୍, ନେକ୍ସଟରେ କାଣା ଅଛେ। ଦେଖୁନ୍, ଏନ୍ତା ଡାଲି ତ ଆମେ ଷ୍ଟୋର୍ କରି ରଖିଥିସୁଁ। ତ ଏଟା ମୁଇଁ ରାହେଡ଼୍ ଡାଲିଟା ନେଇଯାଇଛେଁ। ଆପଣଙ୍କର୍ ପାଖେ ମୁସ୍ରି ଦାଏଲ୍ ହଉ କି ମୁଗ୍ ଦାଏଲ୍ ହଉ, ଯେନ୍ସି ଭି ଦାଏଲ୍ ଥିବା, ସେଥି କାଣା କରବେ, ଏନ୍ତା ତେଜ ପତ୍ର ଗୁଟେ ଦେଇଦେବେ ଆଉ ଏନ୍ତା ମିର୍ଚା ଶୁଖାଟା ଦେଇଦେବେ। ଦେଖୁନ୍, ଏନ୍ତା ହିସାବେ ରଖଲେ ଆମର୍ ଡାଲିଟା ପୋକ୍ ନି ଲାଗେ, ଭଲସେ ରହେବା। ତ ନେକ୍ସଟରେ ଯିମା। ଦେଖୁନ୍, ଏଟା ବେସନ୍, ବେସନ୍ଟା ବି ଏନ୍ତା ପୋକ୍ ଲାଗିଯାଏସି ଆଉ ବିଣ୍ଡା ବିଣ୍ଡା ହେଇଯାଏସି ବେସନ୍ଟା। ଆପଣମାନେ ତ ଦେଖିଥିବେ କେତେ ପୋକ୍ ଲାଗିଥିସନ୍। ତ ଏଥି ବି ଆମେ ଏନ୍ତା ତେଜ ପତ୍ର ଗୁଟେ ଦେଇଦେମା। ତ ଏନ୍ତା ତେଜ ପତ୍ର ଦେଇଦେମା ହେଲେ ଆମର୍ ବେସନରେ ପୋକ୍ ନି ଲାଗନ୍, ତ ବେସନଟା ଭଲ୍ ହିସାବେ ରହେବା। ତ ଚାଲୁନ୍, ନେକ୍ସଟ କାଣା ଅଛେ। ତ ଦେଖୁନ୍, ଆମେମାନେ ଏନ୍ତା ମସଲା ବି ଷ୍ଟୋର୍ କରି ରଖିଥିସୁଁ, ଏନ୍ତା ମାସେ 2 ମାସ୍ର। ତ ମସଲାଟା ବି ଯଦି ଆମେ ରଖି ନି ଜାନଲେ ଖରାପ୍ ହେଇଯାଏସି ବର୍ଷା ମାସେ। ତ ଏଟା କାଣା କର୍ମା, ଏନ୍ତା ଲୁଣ ଟିକେ ଦେଇଦେମା ଆଉ ଏଟାକେ ମିକ୍ସ କରିଦେମା। ଆଉ ଆପଣମାନେ ବେଶୀ ଲୁଣ ନି ଦେବେ, କାହିଁକି ବେଶୀ ଲୁଣ ଦେଇଦେବେ ହେଲେ ଯେତେବେଲେ ଆମେ ତରକାରୀ ରାନ୍ଧମା ତ ଆମର୍ ଲୁଣଟା ଜାଦା ହେଇଯିବା। ତ ଆପଣମାନେ ଏନ୍ତା କମ୍ ଲୁଣ ଦେବେ ଆଉ ରଖବେ। ତ ଏନ୍ତା ହିସାବେ ଷ୍ଟୋର୍ କରି ରଖବେ ହେଲେ ଆମର୍ ମସଲାଟା ବେଶୀ ଦିନ୍ ଷ୍ଟୋର୍ ହେଇକରି ରହେବା। ତାରପରେ ନେକ୍ସଟ ଆଇଡ଼ିଆକେ ଯିମା। ଦେଖୁନ୍, ଇଟା ମୁଇଁ ଅଟା ରଖିଛେଁ ଗୁଟେ ଡବାରେ। ତ ଏନ୍ତା ଅଟାମାନେ ବି ଜାଲା ପୋକ୍ ଲାଗିଯାଏସନ୍ ଆଉ ସୁରି ଭଲିଆ ଏନ୍ତା ପୋକ୍ ଲାଗିଯାଏସନ୍। ତ ଇଟା ବି ଆମେ କାଣା କର୍ମା, ପୋକ୍ ନି ଲାଗବାର୍ ଲାଗି ଏନ୍ତା ତେଜ ପତ୍ର ଆଉ ଶୁଖା ମିର୍ଚାକେ ଏନ୍ତା ଡବା ଭିତରେ ରଖିଦେମା ଆଉ ଇଟାକେ ଏନ୍ତା ଭଲ୍ସେ ଟାଇଟ୍ କରି ଆମେ ଢକନ୍କେ ଲଗେଇଦେମା। ତ ବହୁତ ବଢ଼ିଆ ହିସାବେ ରହେବା। ତ ଦେଖୁନ୍, ନେକ୍ସଟ ଆଇଡ଼ିଆକେ ଯିମା। ଏଇଟା ଆମର୍ ଚାଉଲ୍କେ ନେଇକରି ଅଛେ। ଚାଉଲ୍ଟା ଆମେ ଏନ୍ତା ବେଶୀ ଦିନ୍ ତକ୍ ଷ୍ଟୋର୍ କରି ରଖବାର୍ ଲାଗି ଆମେ କାଣା କର୍ମା? ଦେଖୁନ୍, ଚାଉଲ୍ଟା ତ ଯେନ୍ତା ହେଲେ ବି ଆମେ ଖାଏବାର୍ ଲାଗି ବହୁତ ଦିନ୍ ରଖିଥିସୁଁ। ତ ଏନ୍ତା ତେଜ ପତ୍ର ଆଉ ମିର୍ଚା ଶୁଖାଟା ଏନ୍ତା ଦେଇଦେବେ। ଆଉ ଦେଖୁନ୍, ମାଚିସ୍ର ଯେନ୍ଟା ଖୁଣ୍ଟି ଥିସି, ସେଟାକେ ବି ଇଥି କାଣା କି କେମିକାଲ୍ ଥିସି, ତ ଏନ୍ତା ରଖିଦେବେ ହେଲେ ଇଥିକା ପୋକ୍ ନି ଲାଗତ୍। ଆଉ ଲିମ୍ ପତର୍ ବି ଶୁଖାଟା ଇଥି ଆପଣମାନେ ଦେଇଦେବେ ହେଲେ ବି ପୋକ୍ ନି ଲାଗନ୍। ଆଉ ଆପଣମାନେ ଦୁକାନରେ ଯାଇକରି ବି ଚାଉଲ୍ ଥି ପୋକ୍ ନି ଲାଗେ ଯେନ୍ଟା ଦେଲେ ସେଇ ମେଡ଼ିସିନ୍ ବି ଆନିକରି ଦେଇପାରବେ। ତ ଏନ୍ତା କରି ରଖବେ ହେଲେ ବହୁତ ହି ବଢ଼ିଆ ହିସାବେ ରହେବା। ଆଉ ଦେଖୁନ୍, ଇଟା ସୁଜିକେ ଆପଣମାନେ ବର୍ଷା ମାସେ କେନ୍ତା ରଖବେ? ଏନ୍ତା ଟିକେ ସୁଜିକେ ଗରମ କରିଦେବେ। ଗ୍ୟାସ୍ରେ ଏନ୍ତା ଗରମ କରିଦେବେ ହେଲେ କାଣା ହେବା କି ବେଶୀ ନି ଭାଜବେ। ଆମେ ତ ସବୁବେଲେ ଉପମା ନି ବନଉ, ଉପମା ବନାଲେ ବେଶୀ ଭାଜି ପଡ଼୍ସି। ତ ଏନ୍ତା ଟିକେ ଜଷ୍ଟ ଗରମ କରିଦେବେ ହେଲେ ଯେନ୍ ଜିନିଷଟା ବି ଆମେ ବନାମା ହେଲେ ବି ବହୁତ ବଢ଼ିଆ ବନି ପାରବା। ତ ଏଟାକେ ଦେଖୁନ୍, ଗରମ କରି ସାରଲା ପରେ ଆମେ ଏନ୍ତା ଗୁଟେ ଜାଗାରେ ରଖିଦେମା ଆଉ ଏଟାକେ ଥଣ୍ଡା ହେବାର୍କେ ଛାଡ଼ିଦେମା। ଆଉ ଥଣ୍ଡା ହେଲେ ଆମେ ସୁଜିକେ ଗୁଟେ ଡବାରେ ଭରି କରି ରଖମା। ତ ଦେଖୁନ୍, ଏନ୍ତା ହିସାବେ ଆପଣମାନେ ବର୍ଷା ମାସେ ରଖବେ ହେଲେ ସୁଜିଟା ବହୁତ ଦିନ ତକ୍ ରହିପାରବା। ଆଉ ଆମେ ନି ଭାଜି କରି ରଖମା ହେଲେ ସୁଜିଟା ଜଲଦି ପୋକ୍ ଲାଗିକରି ଖରାପ ହେଇଯାଏସି। ତ ଫ୍ରେଣ୍ଡମାନେ, କେନ୍ ଆଇଡ଼ିଆଟା ଆପଣମାନଙ୍କୁ ଭଲ୍ ଲାଗଲା, କମେଣ୍ଟ ସେକ୍ସନରେ ବତାବେ। ଆଉ ନୂଆ କରି ଆସିଛନ୍ ହେଲେ ଲାଇକ୍ଟେ କରିଦେବେ, ସବସ୍କ୍ରାଇବଟେ କରିଦେବେ ଆଉ ବେଲ୍ ଆଇକନ୍କେ ଦବେଇ ଦେବେ। ତ ଫ୍ରେଣ୍ଡମାନେ, ଦେଖୁନ୍, ଏନ୍ତା ହିସାବେ ଆମେ ସବୁ ରଖମା ହେଲେ ଆମର୍ ପଏସା ବି ବଚତ୍ ହେଇପାରବା, ଆମର୍ ଜିନିଷ୍ ବି ଖରାପ ନି ହୁଏ। I Hope ଇ ଆଇଡ଼ିଆ ଭଲ୍ ଲାଗିଥିବା।